ଅନ୍ଧାର ବୁଆ। କୃଷ୍ଣ ରେ, କୃଷ୍ଣକେ କାହାକେ ଦେବେ? ମୋର୍ ବୁଆକେ। ଏ ମା, ବିଏସସି ସାରିଲି ଗଲେ ବିହା। ଦାଦା, ଭଲ୍ୟୁମ୍ ଟିକେ ବଢ଼ା। ଖାଲି ବିହା। ଆରେ ପଢ଼ଲୁ, ଜବ୍ କେନ୍ତା ନାଇଁ କଲୁ? ପଢ଼ବାର୍ ମାନେ କାଁ ଜବ୍ ଏ? ଗଭର୍ନମେଣ୍ଟ ଜବ୍ ରେ କେନ୍ତା ରେସିଂ ଚାଲିଲେ ମୋର୍ ବୁଆ କାଣା ବୁଝବା? ଛି! ତାହେଲେ ମୋର୍ ଟିଉସନ୍ ପଢ଼ାବାର୍ ଲାଗି ପଡୁଛେ ପରେ। ମୋର୍ ପକେଟ୍ ମନି ବି ବନ୍ଦ କରିଦେଇଛେ। ମୋବାଇଲ ରିଚାର୍ଜ ବି ନାଇଁ କରିଦିଆ କହୁଛେ। ତ କାଁ କରବି? ଏନ୍ତା ଅପରଚୁନିଟି ପାଇଛେ ଯେ ମୋର୍ ଦିମାଗ କାଟି ଦଉଛେ ସେଗୁରା। ତାଙ୍କର ଟାଇମ୍ ନାଇଁ ନ। ସେମାନେ ଯେତେବେଲେ ଆଇବେ, ମୁଇଁ ପଢ଼ା ଷ୍ଟାର୍ଟ କରବି। ସେମାନେ ଯେତେବେଲେ ଆଇବେ, ଛୁଟି ହେବା। ଏ ପ୍ରଭୁ! ହ୍ୟାଲୋ ଦିଦି, I love you. କାଁଟା କହିଲୁ ତୁଇ ପଶୁ? I love you ର ମାନେ କାଁଟା ପଚରାଲି ଗୋ। ତୋର ବୟସ ନାଇଁ ହେବ। ମୋର୍ ବୟସ ନାଇଁ ହେବ ବୋଲେ ମତେ ସୁକେଲ ଗୁଟେ କହିଲା ନା, I love you କହିଲା। କାଁ କହିଲା? I love you କହିଲା। ତ ତୁଇ କାଁ କହିଲୁ? ମୁଇଁ କାଁଟା ଜାନେ ଏଟା କାଁଟା ଯେ। ଭଲେ ନାଇଁ କହିଲୁ। କେନ୍ ଗାଁ ନା ହେଇଥିବା ଭାବଲି। ବେ, ବେ। ଆଉ ନି ଜାନି କହି। ତୁଇ ବଡ଼ ଟିକେ ହେଇଯା, ହଁ। ତାର ମାନେ ବୁଝବୁ, ଆଉ ସୁକେଲ କେ ବି ରିପ୍ଲାଏ ଦେ। ଆଚ୍ଛା, ଠିକ୍ ଅଛେ, ବେଲେ ତ ବୁଢ଼ୀ ହେଇଯାଇଥିବା। ବୁଢ଼ୀ ହେବ ବୁଢ଼ୀ। ଆଚ୍ଛା। 5 ବର୍ଷ ହେଇଛୁ, ଆଉ 5 ବର୍ଷ ହେଇଯା, ସେ ବିହା କରିଦେବୁ, ହଁ। ମୁଇଁ 5 ବରଷର ହେଇଛେଁ। ହଇବୁ। ମୋର୍ ମାର ହେନ୍ତା ଥିଆ ଖରାପ ଅଛେ, ମତେ ଯେ 30 ବରଷ ହେଲାନ କହେସି। ମତେ ମୋର୍ ମା କେ ଯେନ୍ତା ହେଲେ କଟକ ନେଇ ଲାଗ୍ବା କାଏଲକା। କାଣା କହୁଛୁ ତୁଇ? କିଛି ନି କହବାର୍, ପଢ଼ କହିଲି। ନା ଗୋ। ହଁ। ତୁଇ ଲେଟ୍ କେନ୍ତା କଲୁ କହ? ମୁଇଁ ଲେଟ୍ କରଲି? ହଁ। ଆଇଲା ବେଲେ। ହଁ, ଆଇଲା ବେଲେ। ପିଲା ମତେ ଛେକି ପକାଲେ ଇ ଗାଁର। ତ କେନ୍ତା କଲେ ବୋ ତୁତେ? ନମ୍ବର ମାଗୁଥିଲେ। ଆରେ ବେଡ଼ାଟା, ଛାଇ ନି ନମ୍ବର କେ, ତ ସବ୍ କି ବଲେଇ ଦୋ। ଦେଖ ହୋ, ଇଟା କେ ମୋର୍ ନମ୍ବର ନି ମାଗୁथे। ଆଉ କାହାର ନମ୍ବର ମାଗୁଥିଲେ? ତମରଟା। ଏ ମା, ତୁଇ କେନ୍ତା କରୁଛେ? ନି ଦିଆ କହିଲି। ତୁଇ ମୋର୍ ଗୁଡ୍ ଷ୍ଟୁଡେଣ୍ଟ ବୁଝଲୁ? ଏତ୍କି ଆଟେ ଗୁଡ୍ ଟା ଦେସ। ହେଟା ଆମର ସାବାସୀ ହେ ବୋ, ସାବାସୀ ହେ। ତମେ ବି ପୁରା ଗୁଡ୍ ଦିଦି ହୋ। ଏ ମା, କେନ୍ତା ଗୋଟେ ତୁଇ ରେ? ଆଉ ହେଲେ ଆଟେ ତମେ ଗୁଡ୍ ଟା ଦେଲେ ନା ଦେଇଚ ନେ? ଆରେ ଏନ୍ତା ଆମେ ଦେସ ବୁଝଲୁ? ହଁ, ହଁ। ଇଦିଆ, ଇଦିଆ। ବେଲେ ମତେ ଫୋନ୍ ନମ୍ବର ମାଗୁଥିଲେ, ମୁଇଁ ନି ଦିଆ କହିଲି। ତୁଇ ଜାନିଛେ ନାଇଁ? ଯାହା ହେଇଗଲେ ହେଇଯିବା, ମତେ ପିଟଲେ ପିଟି ପଛେ ପକା, ଯାହା ନି କହିଲେ ବି ମୋର୍ ଡାର୍ଲିଂ ସମାନ ମ୍ୟାଡମ ହେ। କାଁଟା କହିଲୁ? ସେମାନେ ମୋର୍ ମ୍ୟାଡମ ହେ କହିଲି। ଆଉ ନମ୍ବର ନି ଦେଲି। ବଢ଼ିଆ କରୁଛୁ ଗୋ ତୁଇ। କାନ୍ଥି ନେ ଲେଖା ହେଇଥିଲା ତମର ନମ୍ବରଟା ବୋଲି ଦେଖେଇ ଦେଇଛେ। ଏ ମା, ତୁଇ କେନ୍ ଭଲ୍ କାମ କରୁଛୁ? ଏଛେନ୍ ତମର ଫୋନ୍ ଆଉ ଉସ୍ତାଦ ନି ପାଏ। ହଇ, ମୁଇଁ ଏନ୍ତା କେନ୍ତି କଲୁ ଗୋ? ମୁଇଁ କାଁଟା କାନ୍ଥି ନେ ଲେଖା ହେଇଥିଲା ନା, ଦେଖେଇ ଦେଇଛେ। ହେଲା, ହେଲା। ଆଉ ମୁଇଁ ତ ନି ଦେଇ ନା। ହଇ ଗୋ। ହଁ। ଆଉ ଗୋଟେ ବାଲୁକା ଖାଇବେ ନା ଗୋ? ହେଟା ଠିକା ନେଇଛେ କା, କେତେବେଲେ ଆଏବା ଯେ? Hello, ଦିଦି, you are looking so beautiful. Okay, everything for you. Good night, bye bye, I love you. ହଇ ଗୋ। ତୁଇ ଏତ୍କି ଇଂଲିଶ ଜାନୁ ତ ଟିଉସନ ପଢି ଆସୁଛୁ କାଁ ଯେ? ଦିଦି, ଫରେନ୍ ଯିସି ନା। ଫରେନ୍ ଯିସି। ତୋର କାଜେ 2 ଦିନ ତୁଇ ଆବସେଣ୍ଟ ଥିଲୁ ହେଲା? ପହଲି କାଜେ ଫରେନ୍ ଯାଇଥିଲି। ତୁଇ ଫରେନ୍ ଯାଉନୁ? ହଁ, ସପନ ଥି ଭାଗିଥିଲି। ଯାଇଥିଲା, ଯାଇଥିଲା ଦିଦି। ସପନ ଥି ଫରେନ୍ ପଳେଇବ ନ? ଆକ୍ଚୁଆଲି, ମୋ ଦଦା ସପନ ଥି ଫରେନ୍ ଗଲା। ହଁ। ମତେ ହାତ କେନ୍ତା ଧରିକିରି ଶୋଇଥାଏ। ହଁ। ମୁଇଁ ବି ଭାଗିଦେଲି ଆଉ। ବେଲେ କେନ୍ତା କରିଲୁ? ଆଇଲା ବେଲେ ରିଟର୍ନ ଟିକେଟ ନି ମିଲଲା। ବେଲେ? ରହି ଲାଗଲା। ହଁ। ଆଉ ଆଜି ତ ଇଞ୍ଜିନ ନେ ଉଡେ ହେଇକିରି ଆଇଛେ, ଜାଗା ବି ନି। ଆର୍ ଥରକେ ଥରକେ ସପନ ଥି ଆର୍ ନି ଯିବୁ ତୁଇ ଫରେନ୍। ଫରେନର ମାନେ ତ ରଖି ପକାବେ। କାଳିଆ ଠାକୁର ଜଗନ୍ନାଥ ବୋଲିକିରି, ହେଲା? ଦେଖିବ ସେ ପଢାପଢି କର। ଏ, ହଁ। ମାଷ୍ଟରଟା କିଏ? ତମେ ହୋ। ଛୁଆ ମାନେ ତଲେ ବସନ୍ ବୋ। ତମେ କେନେ ବସବ? ମୁଇଁ ଇନେ ବସବି। ଆସ, ବସ। ବସ, ଜାଗା ଅଛି। ଇନେ ବସବି। ପନ୍ନି ବନେ ନା। ମୁଇଁ ବି ନି ଜାନି। ଏ, ମ୍ୟାଡମ, ଯାହା ନିକାଲିବି ଜୁହାର ଜୁହାର କର। ଜୁହାର ମାର। ଇଟା ଜୁହାର କରବୋ। ଏ ବା ହେଲା ବୋ। ଏ ବା ଅତି ଚୋର, ଅତି ଭକ୍ତି ଚୋର। ଆଉ ସେ ଦୁଇ ଲୋକ ତା ଫେର କରିଦେ। ଏ ବା ହେଲା ବୋ, ଧର, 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 ଧର। ଆଉ ଦୁଇ ଲୋକ। ଧର, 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 ଧର। ମୋର୍ ମୁହଁରେ ଢୁକେଇ ଦେ। ଗୋଟେ ଭକ୍ତି କରୁଛେ, ଭକ୍ତି ନି ନା। ତୁଇ ଜୁହାର କର। କରବି, ମୁଇଁ କାଁ ଶିକ୍ଷିତ ଘରର ଛୁଆ। I am educated. ହଁ, ହଁ। ଜୁହାର କରବି ନା ନାଇଁ ଆଉ? କର୍ମା, ଜୁହାର କର୍ମା। ଜୁହାର କର। କରୁଛେ ଗୋ। ଜୁହାର କରୁଛେ। ଜୁହାର ଗୋଟେ ଲାଗି ମରି ଯାଉଛେ। ଏ ମା, ଜୁହାର ମତେ କରବ। ଏ ମା, ହେଲା। ତୋର ଜୁହାର ଠିକ୍ ରଖିସ୍ ନା, ହେଲା। କରବି କେନେ ଜୁହାର? ହେଲା, ହେଲା, ତୋର ସେ ନାଇଁ ପାରେ ରେ ବାବୁ। ଶୁନ୍ ତ, ଇ ଜୁହାର ଗୁଟେ ଲାଗି ମରି ଯାଉଛେ କାଏଁ ଗୋ ଭୁଖାନ୍ଟେ? କାଁ ବୋଇଲୁ? କିଛି ନି କହି, ପଢ କହୁଛେଁ। ଶୁଣ, ଶୁଣ। ହଁ। ତମକେ ଯେ ମୁଇଁ ଇଂଲିଶ ପଢେଇଥିଲି, A to Z ଗୋଟେ ଗୋଟେ ୱାର୍ଡ ଶିଖି ପକେଇଥିଲି, ହେଲା? ଆଜ୍ ଆମର୍ ଘରେ ଇଂଲିଶର ଭଜା ହେଇଥିଲା, ଭଜା। ଭଜା? କାଁ କାଁ ଭଜା ହେଇଥିଲା ବୋ? ଇଂଲିଶ ଭଜା। ନି ରହବାର୍। କାଟା? ନି ପଚର କହୁଛେଁ। ହଁ। ତୁଇ କହ, B for. B for? ହଁ। ବେଲୁନ। बोल दो ना ज़रा, दिल में जो है छिपा। କହିଦିଅ, ମରିଯିବା। मैं किसी से कहूँगा नहीं। କହିଦିଅ, ମୁଇଁ ନି ଶୁନବାର୍। बोल दो ना ज़रा, दिल में जो है छिपा। ଏ ବାବା, ହେଲା, ତୋର ଗୀତ ହେଲା। ଇଟା କାଣା କହୁଛୁ ରେ ବାବୁ? B for बोल देना ज़रा। ଆରେ ବାବୁ, B for ball ହେବା। B for ball ହେବା? ହଁ। ନି ହୁଏ। ଆରେ କେନ୍ତା ନାଇଁ ହେବା ବଲ୍? ହେ ବଲ୍ କେ। ହଁ, ହେ ବଲ୍ କେ। ହେ ବଲ୍ କେ ପର୍ ଦିନେ ଇ ମାରି ଦେଇଛେ ଯେ 3 ଦିନ ହେଲାନ ଖୁଜି ଖୁଜି ନି ପାଏବାର୍। ବେଲେ? ହେ ନି ପାଏବାର୍ ଜିନିଷ୍ କେ କାଁଟା ହେବା କହେବୁ ହେନ୍ତା? ଏନ୍ତା ହେବା ଆମର୍ ହିସାବ୍ ଥି ହେବା ନା। ସବୁଟା ତୁମର୍ ହିସାବ୍ ଥି ହେବା। ଆମରଟା ନାଚି ଡାକିକିରି ପାଠ, ଆମେ ଏନ୍ତା ନାଚି ଡାକିକିରି ପଢ଼ମୁ। ଆମରଟା ନାଚି ଡାକିକିରି ପାଠ। ହଁ। ହଉ, ହଉ, ହେଲା। ତୁଇ C for କହ। C for? ହଁ। चांदनी, ओ मेरे चांदनी, रंग भरे बादल से, तेरे नैनों के काजल से मैंने लिख दिया तेरा नाम। चांदनी, चांदनी, ओ मेरी चांदनी, चांदनी, चांदनी। କାଟା, ତୋର ଚାନ୍ଦିନୀ ନାଇଁ ହେଲା, ଚାନ୍ଦିନୀ ବହି ନେ ଅଛି, ବୁଝଲୁ? Yes. ହଇବ, C for cat ଏ ବାବୁ, ମାନେ C for cat A. C for cat, ବିଲେଇ। ହଁ, ବିଲେଇ ଏ। କାଏଲ୍ ଗୁଟେ ବିଲେଇଟେ ଧରଲି, ବସ୍ତାନେ ଭରଲି, ଜଙ୍ଗଲକେ ନେଲି, କିନ୍ଦ୍ରେ ଦେଲି, କିନ୍ଦ୍ରେ ଦେଲି, କିନ୍ଦ୍ରେ ଦେଲି, ଆର୍ ଛାଡ଼ି ଦେଲି, ଘୁସି କୁଚରି ହେଇକିରି ଭାଗିଗଲା। ତାରପରେ? କିନ୍ତୁ ଗଲା ବେଲେ ପଦେ କଥା କହେଲା, ବସ୍ତାନେ ଭରଲୁ ଠିକ୍ କରଲୁ, ଜଙ୍ଗଲକେ ଆନଲୁ ଠିକ୍ କରଲୁ, କିନ୍ତୁ କିନ୍ଦ୍ରେ ଦେଲୁ ଯେ ମୁଇଁ ବାଘ ପାଏବାର୍ କହେଲା। ବେଲେ C for cat ନାଇଁ ହୁଏ? ନି ହେ, ଚାନ୍ଦନୀ ହେ, ନାଚି ଡାକିକିରି ପାଠ ହେ। ତୁଇ କହ, D for କହ। D for? ହଁ। Music please. ଉପରା ସ୍ପିଡ୍ ଦେ। ଧୁମ୍, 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 ଧୁମ୍ ମଚା ଲେ। ଧୁମ୍ ମଚା ଲେ, ଧୁମ୍ ମଚା ଲେ, ଧୁମ୍, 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 ଧୁମ୍ ମଚା ଲେ, ଧୁମ୍ ମଚା ଲେ, ଧୁମ୍। ହେ, ମଚା ଲେ, ଧୁମ୍, ଧୁମ୍। D for ଧୁମ୍। ହଇବୋ, ତୁଇ ଇଟା କାଁ? ଆରେ ବାବୁ, D for ଧୁମ୍ ନାଇଁ ହୁଏ। ଆର୍ କାଣା ହେବା? D for dog ହେବା। ବୁଆର ମୁଡ୍ ହେବା। କାକା? D for କେନୁ ଡଗ୍ ହେବା? ଆରେ ବାବୁ, D for dog ହିଁ ହେବା। ଏ ଦିଦି, ତୁମେ ସତ୍ ନି କରବ, କାଏଲ୍ କା ମୋର୍ ମା। D ମାନେ D dog କହିଲେ କୁକୁର, କୁକୁର, ହଁ। କୁକୁର ତ? ହଁ, ହଁ। କାଏଲ୍ କା ମୋର୍ ମା ହେ କୁକୁରର ଦେହେ ତତଲା କ୍ଷୀର୍ ଝିଟି ଦେଇଛେ। ହଁ, ବେଲେ? ସାରା ରୁଆଁ ଉଚଲି ଯାଇଛେ। ହଁ। ତା କୁକୁର ଆଉ କୁକୁର ହେଇକିରି ନି ନ। କାଁ ହେଇଛେ? କାମୁର ଛୁଆ ହେଇଛେ। D for? ବୁଢ଼ା ଆଗରେ ତ ଦେଖିଲେ ଠେକୁଆ ହେ କହୁଛ। ହେଥିଲାଗି D for dog ନି ହୁଏ। D for ଧୁମ୍ ମଚାଲେ ହେବା। ଏ ଭଗବାନ ହୋ, ହୋ, ହେଲା ତ ଧୁମ୍ ମଚାଲେ କି। ଆଉ? ତୁଇ କହ, E for Dolu, E for କହ ତ ବାବୁ, ସୁନା ପିଲା। ଇ ପିଲା ନି କହବୁ ଟୁକେ। କାକା, ଏ ଦିଦି କହ। ଦିଦି, ନମସ୍କାର। ନମସ୍କାର। ଏ ଡୋନାଲ୍ଡ ଟ୍ରମ୍ପ ଆଡ଼େ ସେ ଟିକେ ଯିବୁ। ହଁ, ଠିକ୍। କିଛି ନୁହେଁ, କହିଦେବୁ ଶିଖିଛୁ। ଆରେ ବୋ, E for କହବୁ। E ଠିକ୍। E, E. Elephant is a good material is equal to subject, ଚନା ମିସ୍ କର ମୋର is equal to Donald Trump is equal to Narendra Modi is equal to Naveen Patnaik is equal to Kalia Yojana is equal to Aadhaar card is equal to ପିଠା କାର୍ଯ୍ୟକ୍ରମ। ହଇବୋ, E for ତ ଏଲିଫେଣ୍ଟ ଠିକ୍ କହେଲୁ। ଫେର୍ elephant is a good material, Donald Trump, ପିଠା ଯୋଜନା, କାଲିଆ ଯୋଜନା, ନବୀନ ପଟ୍ଟନାୟକ, ହଁ, ହଁ। କାଏ କାମ ବଇନ? ହେଟା ମୁଇଁ ବି ନି ଜାନି କହେ। କି ନରେନ୍ଦ୍ର ମୋଦି ଆଉ ନବୀନ ପଟ୍ଟନାୟକକେ ଛାଡ଼ିଦବ କାଁ? ଯାହା ହେଲେ ଆମର୍ ମାନେ ଦେଶର ଗୁଟେ ଇଏ ହନ୍ତା। ତୁଇ ବଡ଼ ହବୁ, ତାଙ୍କର ବାଗିର୍ ବଡ଼ ନେତାଟେ ହେବୁ, ହେଲା? ଦେଶ ଚଲାବୁ। ଠିକ୍ ଅଛେ। କେଡ଼େ ଛୁଆ ହେଇଛେ, କେଡ଼େ କେଡ଼େ ମନ୍ତ୍ରୀ ମାନଙ୍କର ନାଁ ଧରୁଛି, ହେଁ? କଥା କିଛି ନାଇଁ, ହେଁ? ତୋର ବୁଆ ଚିଆରେ। ନେ ଥଣ୍ଡା ହେଇଯାଇଥିଲା, ଗରମ କର। ହଁ, ହଁ। ମୁଇଁ ତ ମ୍ୟାଡମରେ ମାଉସୀ ଭାବିଦେଲ ନା ବୋ। ଏଛିନି ଆମେ ଇଂଲିଶ ଟ୍ରାନ୍ସଲେସନ କର୍ମା। କାଣା? ଟ୍ରାନ୍ସଲେସନ। ଟ୍ରାନ୍ସଲେସନ ବୋ। ଆଚ୍ଛା, ଓ ଟ୍ରାନ୍ସଲେସନ। ଓକେ। ତୁଇ କହ ତ ବାବୁ, ବଲଦ ଘାସ ଖାଉଛି। ହଁ, କାଣା ଖାଉଛି ତ? ଟ୍ରାନ୍ସଲେସନ କରବ ହିନ୍ଦୀରେ। ହିନ୍ଦୀରେ କି ଇଂଲିଶରେ? ସରି, ଇଂଲିଶରେ, ଇଂଲିଶ। ଦିଦି ବି ପାଗଳ ହେଇଗଲା, କାଣା କହୁଛୁ? ତୋର କଥା ଶୁନି ପାଗଳ ହେଇଯିବ ମୁଇଁ। ବଲଦ ଘାସ ଖାଉଛି। ହଁ। କେନେ ଖାଉଛେ? ପଡ଼ିଆ ନେ କି ଘର ଭିତରେ? ହଁ, ଘରେ ଖାଉଛି। ଘରେ ଖାଉଛି। ଆଚ୍ଛା, ବଲଦଟା ଜୁଆନ ଅଛି କି ବୁଢ଼ା ହେଲାନ? ଜୁଆନ, ଜୁଆନ ଅଛି, ଜୁଆନ। ଆଚ୍ଛା, କେତେ ଦାଁତ କରିଛେ? ଦାଁତର କାମ ହିଁ ନାଇଁ ହେଲା। ଦାଁତ ଆସିବ ମତେ। ଦିଦି ଯାଇକିରି ଚରୁଛେ କହେବୁ। ତୋର ଘରର କଥା ନାଇଁ ପଚରେ, ମୁଇଁ ବହିର କଥା ପଚରୁଛେ, ହେଲା? ହେ, ବଲଦ ତ ଅଟା ପଡି ଯାଇଥିବା ନ। ତୁଇ ନାଇଁ ଜାନି ଯେ ମତେ ପଚରୁଛୁ ଭାଇ। ଏଟା ବେଡ଼ିଟା ବୋ। ଏଇ କିଛି ନାଇଁ ଜାନେ। ତୁଇ କହବୁ? କାଁଟା? କେତେ ଜାନସୁ ଯେ? କହ। ମୁଁ ଧାନ ସିଝେଇବି। ଯା, ଯା। ମୁଇଁ? ହଁ। ଇଟା କେନେ କହ? ମୁଇଁ ପରେ ଧାନ ସିଝା ପିଲା ଲେଖେ ଦିଶୁଛେଁ? ମୁଇଁ କେନ୍ ଆଙ୍ଗଲନୁ ଧାନ ସିଝା ପିଲା ଲେଖେ ଦିଶୁଛେଁ ପହଲା କହ। ଏ ବାବୁ। ହଁ। ଟ୍ରାନ୍ସଲେସନ କରବାର୍ ଲାଗି କହୁଛେ ରେ। ଓ, ଟ୍ରାନ୍ସଲେସନ କହିଲା? ହଁ, ହଁ, ହଁ। ଠିକ୍ ଅଛେ, କର୍ମା, କହିଛେ ଯେତେବେଲେ କରିଲା। କହ ବାବୁ। ମୁଁ ଧାନ ସିଝଉଛି। ବେଶ। I am ଧାନ ସିଝେଇ ଏଣ୍ଡ ଚାଉଲ ବାହାରି, ତାରପରେ ଆମେ ସେଟାକେ ରାନ୍ଧି, ତାରପରେ ଭାତ ଖାଇ ଆଉ ଖାଇ। ଇଟା ଇଂଲିଶ। ଆଉ? କେନ୍ତା କରି ଇଂଲିଶ କହିବ? ଓଡ଼ିଆ କହିଛ କା? ଓଡ଼ିଆ ଫେର୍ ଟିକେ ମିଶା ସେ ଜାନି ରହବା, ଏଟା ବାକିଟା ତମେ ଆଡଜଷ୍ଟ କରବ ନା। ସବୁ ଇଂଲିଶଟା ମୁଇଁ କହିବି କେନ୍? ତ ନାଚି କୁଦିକିରି ପାଠକେ ଜୁହାର ହେଲା। ଆଉ? ମତେ ପଢ଼ାର, ତମକେ ମୁଇଁ କାଜେ ପଢ଼ାର, ମତେ ପଢ଼ବା ଆସ। ଏ, ବଦମାସ। ତୋର ବାପାରେ କମ୍ପ୍ଲେନ୍ କରବି। ଦିଦି, ମୋର୍ ବାପା ତ ମୋର୍ନୁ ବଡ଼ ବଦମାସ, ତାକେ କାଣା କହିଲୁ? ନାଇଁ, ମୁଇଁ ବଡ଼ ବଦମାସ। ଠିକ୍ କହିଛୁ। ଏଛିନି ଆମେ ବ୍ୟାକରଣ ପଢ଼ମା। କାଣା? ବ୍ୟାକରଣ। ଓକେ, ହେଲା। ରାମ ଓ ସୀତା ଦୁହେଁ ଭଲ ସାଙ୍ଗ। ଏଟାକେ କାଣା କରବି? ଆରେ କ୍ୱେଶ୍ଚିନ୍ ଶୁଣ, ଆନ୍ସର ଦେବୁ। ରାମ ଓ ସୀତା ଦୁହେଁ ଭଲ ସାଙ୍ଗ। ଭବିଷ୍ୟତ କାଳରେ କାଣା ହେବ? ଏ, ତ ଭଲଟା ମାଝି। ଆରେ, ଭଲଟା ମାଝି କେନ୍ତା ହେତା ବୋ? ଏ ଭବିଷ୍ୟତର କଥା ମୁଇଁ କେନ୍ତା କହେମି? ଆଜ୍ ସାଙ୍ଗ ଅଛନ୍ କା, ଭଲ ପାଇବାର ହେବା, ବିହା କରା ହେବେ, ଛୁଆ ପିଲା ହେବା। ଅବଭିୟସଲି ଭଲଟା ମାଝି। ନାତି ନାତୁନ ଛୁଆ ପିଲା ହେବେ ନା। ବିହା ଭୁଜି ହେଲେ। ତୁଇ ହେନ୍ତା ଭବିଷ୍ୟତ ବାଲା କ୍ୱେଶ୍ଚିନ୍ ନି ପଚରା, ଏଟା ପଚରା। ଆରେ, ପାଠ ବୋ ଇଟା। ପାଠ ଯେ ହେମାନେ ବି ସାଙ୍ଗ। କେତେ ଗୋଟେ ଆରେ ଦିଦି, ଆକ୍ଚୁଆଲି ସତ୍ କହେଲେ ମୁଇଁ ଯେତ୍କି ଦୂର ଜାନିଛେଁ, ଇ ସାଙ୍ଗ ସାଥି ନୁ ହିଁ ଲଭ୍ ଟା ହେସି ଗୋ। ନା ବୋ, ଏତ୍କି ଛୋଟ ଛୋଟ ଦେଖ, ଲଭ୍ ଉପରେ କେତେ ଡିସ୍କସ୍ କରୁଛ ଯେ? ଏତ୍ନା ଜଣା ତିନି ଜାନୁ କାଏଁ? ହଁ। ଦିଦି, କାଇଟା? ତତେ ଛୋଟ ବାଗିର୍ ଦିଶୁଛୁ। କେତେ ବର୍ଷ ହେ ତମେ? କେଡ଼େ କେଡ଼େ କାଣ୍ଡ କରିଦଉଛୁ ଯେ ଥାପ ନାଇଁ ପାଏବା। ହଁ, ହଁ, ହଁ। ଯେତେବେଲେ ଛୁଆ ବେଳେ ଛୋଟ ଥିସ, ଛୋଟ ବୋଲିକି କେଭେ ନାଇଁ କର। ଆମେ ବଡ଼ ହେଇଗଲୁନ, ହେଲା? କଥା, ଏ ଦିଦି, ଏଖେନ୍ ଏ ବାଗିର୍, କହ। ଆମର ଏଖେନ୍ ବି ଡେଗା ବୟସ ହେଲାନ। ହଁ, ହଁ, ହଁ। ତୁଇ ତ ଟିକାଲୁ ହବୁ। ମାରଦେମି। ମାରଦେମି। କାନେ ପିଟି ଦେଲା। କାନେ କା ଦାନ୍ତେ ମାରମି। କାନେ ପିଟି ଦେଲା। ଆଉ ମାରମି। ଆଖି ମାରଲା କାଏଁ? ଆଖି ମାରିଦେଲା। କାଣା କହୁଛୁ ରେ? ଆଖି ମାରଲ କାଏଁ କହୁଛେ ଗୋ? ବିଲକୁଲ ନାଇଁ, କାନେ ମାରିଦେଲି। ଜାନ୍ତା ହିଁ ବୁଝସି ଟା, ଆଖି ମାରଲ କହିଲେ ତୁମେ ଅଲଗା। ତୋର ଲାଗି କ୍ୱେଶ୍ଚିନ୍ ଅଛେ। ଆଚ୍ଛା, କହ। ଦେବ ଯୋଗ ଆଶିଷ ସମାନ କାଣା ହେବା? ଦେବ ଯୋଗ ଆଶିଷ ସମାନ। ହଁ। ମାନେ ଏଇ ଦୁଇ ଲୋକକେ ମିଶାବାର ଲାଗି ପଡ଼ବା। ଝଗଡ଼ା ହେବା। ଏ ବାବୁ, ଦେବ ଯୋଗ ଆଶିଷ ସମାନ କହ, ଝଗଡ଼ା କଥା ନି କହେବା। ପକ୍କା ଝଗଡ଼ା ହେବା ଦିଦି। ଆରେ କେନ୍ତା ଝଗଡ଼ା ହେବା? ଶନି ଝଗଡ଼ା ହେବା। ଆରେ କେନ୍ତା ଝଗଡ଼ା ହେବା ତ ବତା। କୋର୍ଟ କଚେରୀ ନୁ ହନା ପୂଜା ତ ହେବା। ହେଟା କେନ୍ତା ହେବା ବୋ? ହେ ଦେବ। ହଁ, ଦେବ। ଆଶିଷର ବହେନକେ ଲାଇନ ମାରୁଛେ। ବେଲେ? ହେ ଦୁଇଟାକେ ମିଶାବ ଯେ ଝଗଡ଼ା ନି ହଏ। ହେଟା ପୁରା ହନା ପୂଜା ହେବା, ହେ ଦେବ। ଆଶିଷକେ ତ ଖଣ୍ଡା ଧରିକିରି ଖୁଜି ବୁଲୁଛେ। ଏଣେ, ଏଣେ, ଏଣେ କରବା। ହେତନା କହିଲେ ଉଡ଼ାଲା ନ। ହେଇଗଲା, ହେଇଗଲା, ହେଲା। ଆଉ ହେଗରାକେ ମିଶାବାର କଥା। ତୋର ଗାଁ କଥା ମୁଇଁ ନି ପଚରେ, ଇ ପାଠର କଥା ପଚରୁଛେ। ଓ ବହିରେ ଆଜ୍ଞା? ହଁ। ହଁ, ହେବା ନା ହେଟା ଯେନ୍ଟା ହେଲେ ଗୁଟେ। ଆମେ ହେଟା କାଏଁ ଜାନୁ? ତମକେ ଆଉ ନାଇଁ ପାରେ ବୋ ଦୁଇଟାକେ ମୁଇଁ। ତମେ କାଏଁ ପାରବ ଦିଦି, ଦୁନିଆ ନି ପାରବା ହମକେ ଆଉ। ଏଛିନି ଆମେ ଗଣିତ ପଢ଼ମା, କାଣା ପଢ଼ମା? ଏଖେନ୍ ଗଣିଆ ପଢ଼ମା, ଗଣିତ। ଆରେ ଗଣିତ ବୋ। ହେଇଗଲା ହେଟା ଗଣିତ। ତୋର ନେ 10ଟା ଅଣ୍ଡା ଅଛି। ଯୋ ଭାଜମା ଦଉଛ। ଏ ବାବୁ, ଏ ବାବୁ। ଧରିନେ, ଧରିନେ, ଇଦିଆ। ଧରିନେ। ମନେ କର। ମନେ କର। ଧରିନେ କର। ଧରିନେ, ଧରିନେ। ଅଣ୍ଡା ଧର। ଅଣ୍ଡା ଧର। ଅଣ୍ଡା ଧର। 10ଟା। ତୋର ନେ 10ଟା ଅଣ୍ଡା। ର, ର, ର। ଭାଇର ପୋଡ଼ିଦବା। ତୋର ନେ 10ଟା ଅଣ୍ଡା ଅଛି। କେତେବେଲୁ ଧରଲି ନ, ଚିଆଁ ଭାରି। ସେନୁ ତୁଇ ତୋର ସାଙ୍ଗକେ ଚାରଟା ଅଣ୍ଡା ଦେଇଦେଲୁ। ହଁ। କହ ତ ବାବୁ, ଆଉ କେତେଟା ଅଣ୍ଡା ରହେବା? ନଅଟା। ଏ ବାବୁ, ତୋର ନେ 10 ଅଣ୍ଡା ଥିଲା, ତୋର ସାଙ୍ଗକେ ଚାର ଦେଲୁ ନ, ଭଲସେ କହ। ଏକ ନଅ ନି ହେ। ଏ ଦିଦି। କାଟା? ସାମନେ ଯେ ଚାରଟା ଦେବି କାଏଁ, ଗୁଟେ ଦେଇ ହେବା ଅଣ୍ଡାର କଥା। ଗୋଟେ ପାଞ୍ଚ ହେବୁ। ପାଞ୍ଚ ହେଲେ ବି ଇଟା ଅଣ୍ଡା ନା। ଅଣ୍ଡାଟା ଦେଇନି ହେ ଦିଦି। ଆଉ ତାକେ ଗୁଟେ ଦେବି ଆର୍ ନଅଟା ମନେ ଅଛି। ଓ, ହେଲା ତୋର ଆନ୍ସର ରାଇଟ୍ ହେବ, ତୋତେ ମୁଇଁ ଆଉ କାଣା କହେମି? ଦେଖ, ଦେଖ, ଅଣ୍ଡା ପଡ଼ବା ଦେ, ନି ପଡ଼େ। ଅଣ୍ଡାକେ ମଡ଼େଇ ଦେ। ଘରକେ ମଡ଼ାଲୁ। ଇ ବାଗେ ପାଗଲ ଛୁଆ ମାନେ ମାଷ୍ଟର ପାଗଲ ହେଇଯିବା। ଠିକ୍ ଅଛେ। ଶୁଣବୁ, ହଁ। ତୋର ଲାଗି କରୁଛି ନା? କାଁଟା? ତୋର ପାଖେ 10 ଟଙ୍କା ଅଛି। ମୋର୍ ପାଖେ? ହଁ। ଧରି ନେ, ଧରି ନେ ବୋ। ଓ, ନାହେଲେ ଇ ନୂଆଖାଇ ବେଲେ ଆମ୍କେ ନୂଆ ହେବା। ଧରି ନେ, ତୋର ପାଖେ 10 ଟା ଆମ୍ ଅଛି। ଇଟା ବି ଧରି ନେବି। ଧରି ନେ। ଧରଲି। ସେନୁ ଗୁଟେ ଆମ୍ କୁହିଗଲା। ହଁ। କହ ତ ବାବୁ, ତୋର ପାଖେ ଆଉ କେତେଟା ଆମ୍ ରହେବା? ଆଉ ନାମ ହେ ନି ରହେ। ହଇ ବୋ, 10 ଥିଲା ବୋ, ଗୁଟେ କୁହିଛେ। ବେଲେ ଗୁଟେ କୁହିଲା ନ ହେନ୍ତା? ହଁ। ଫେର୍ ମତେ ଡାଉଟ ଲାଗ୍ବା ଯେ ବାକି ନହିଟା ଭାରି କୁହିଯିବା। ହଁ। ହେଟା ଦିନେ ସେ ସାରା ଉଡ଼େଇ ଦେବି। ଦାନ୍ତରୁ ନି ବଚେ, ଛାଲିନୁ ଚାବି ଖାଇଦେବି। ଦରକାର ପଡ଼ଲେ ତ ହେ ଗଛର ଚେର୍ କୁଡ଼ିକିରି ଚେର୍‌କେ ବି ଚାବି। ଆରେ ବାବା, ଆଉ କୁହିବାର ତକ୍ ଦେଖୁଥିବି ନ। କୋଶ୍ଚିନ୍ ଥିଲା ବୋ ଏଟା, ତୁମେ ପାଗଲ ମାନେ କାଏ ରେ? କୋଶ୍ଚିନ୍ ଥିଲା ଯେ ଏଇଠି ବି ତ ଆମ୍ ଥିଲା ନା। ଆମ୍ ଜିନିଷକେ ଛାଡ଼ିଦେବ ଏଖେନ୍। ତତେ 80 ଟଙ୍କା ଦେଇକିରି ଘିନି। ତତେ ଆଉ ପାରନେ ହେଲା, ତୋର ହିସାବେ ଯେନ୍ତା କରୁଛେ ତୁ ଛଲେ। ହଁ, ଆମର ହିସାବେ ହବା ନା। ଆମରଟା ହିସାବେ ପଢ଼ି ପଢ଼ିକି ମୁଇଁ ପାଗଲ ହେଇଗଲି ନା ବୋ। ତୁଇ ପାଗଲ ହେଇଯିବୁ, ଆମରଟା ତ ଯା ଗୁଟା କୋଶ୍ଚେନ୍ ଗୁଡ଼ା ମୁଁ। ହେ ତ ଗୁଟେ ଆମର ଖେଳିଆ କରିଦେମି। ହଁ। ତତେ ଏକ ଦୁଇ କେତେ ଦୂର ତକ୍ ଆଏସି? ଏକ ଦୁଇ କେତେ ଦୂର ଯାଉଛେ ପଇସା? ଆର୍ ତୋର ଏକ ବିନା ଏକ ଦୁଇ ଏତେ ବଡ଼ ହେଲ ନ ବୋ। କିଏ ନି ଜାନିଛେ କହ ଖାଲି ଏକ ଦୁଇ। ହଇ ବୋ, ତତେ ମୁଇଁ ଏକ ଦୁଇ କେତେ ଦୂର ତକ୍ ଗଣିକେ ଆଏସି କହୁଛେଁ। ଏ ଦିଦି, ହଁ। ଦିଦି ଗୋ, ତାକର୍ ଲାଟ୍ରିନ୍ ନେ ବି ଏକ ଦୁଇ ତାକି ଲାଟ୍ରିନ୍ ନା କରତେ। ତତେ ଏକ ଦୁଇ କେତେ ଦୂର ତକ୍ ଗଣିକେ ଆଏସି? ଏ କରି କରି ଦେଖେଇ ଦେବ। ଏକ ଦୁଇ କେତେ ତକ୍ ଆଏସି? ହଁ, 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 ଏକ କର। ମୋରଟା ଗୁରୁଣ୍ଡିଆ ତକ୍ ଆଏସି। କେନ୍ତା ଆଏସି, ହେତ୍କି ଦୂର ବତା ତ। ମୋର୍ ଏକ ଇନେ, ଦୁଇ ସେନେ, ତିନ୍ ଚାର୍ ନେ, ଏନ୍ତା ହେଇକିରି ପୁରା ଗୁରୁଣ୍ଡିଆ ରହୁଛେ। ତୋର ଆଉ ଅପେ ଦେ। ଝାରସୁଗୁଡ଼ା ପହଞ୍ଚି ଯିବୁ ଏକ ଦୁଇ ଦିନ। ଚେଷ୍ଟା କରୁଛେଁ। ତକ୍ ପହଞ୍ଚି ଯାନା। ଏଛିନି ଆମେ ହିନ୍ଦୀ ଟ୍ରାନ୍ସଲେସନ କରମା। କାଣା? अब हिंदी ट्रांसलेशन होगा, यात्रीगण कृपया ध्यान दें। ତୁଇ ରେଲୱେରେ ଜବ୍ କରବା କଥା ହୋ, ଷ୍ଟେସନ ମାଷ୍ଟର। ଟ୍ରାନ୍ସଲେସନ କର ରେ ହିନ୍ଦୀରେ। ରାମ କାମକୁ ଗଲା। ହଁ। ମତେ ହିନ୍ଦୀ ତ राम के नाम से बोलो भाई प्रेम से। ବେମାର ହେଇଯିବ। ଅଲେଖ ନିରଞ୍ଜନ। ତୋର ବୁଆ ହେଇଯିବ, ପାଗଳ ଅଛେ। କିଏ ଜାନେ, କନ୍ୟା କିନି ନାନୀ ଧରି। ନାଇଁ, ନାଇଁ ଧରି। ପାଗଳ ଅଛେ। ସେ ଗୁଣିଆ ଚାବିଲେ କାଏଁ କରବାର କଥା? ମଶାରୀ ଲଗେଇକି ଶୋଇବାର କଥା। ହେଥିର୍ ଲାଗି ତାକେ ଗୁଣିଆ ଚାବି ଦଉଛନ୍। ବେଶୀ ଗୁଣିଆ ଚାବିଲେ, ହଁ। ମଶାରୀକେ ଲଗେଇକିରି ଖଟ୍ ତଲେ ଶୋଇବାର କଥା। ଆରେ, ଆରେ, କହ। ଗୁଣିଆ ମଶାରୀ ନେ ଖୁଜବା, ଖଟ୍ ତଲେ ଥୋଡ଼ି ଖୁଜବା। ତମେ ବେଡ଼ି ଦିଅ ଗୋ। ଆଉ କୋଶ୍ଚିନ୍ ପଚରା ବୋ, ଆଉ କୋଶ୍ଚିନ୍ କାଣା ପଚରା? ପଚରା, ଚଢ଼ି ଯା, କନେ ଚଢ଼ି ଯା। ଆ, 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 ମୋର୍ ଗୁଲେ ବସି ଯା, ତୋର୍ ବୁଆ ଶାଲୀ ଆଏ। ମାଉସୀ ଘରେ ବସି ଯା, କେତେବେଲେ ହେଦି କଲେଜ ବସି ଯା। ଦିଦି, ଆର୍ ଗୁଟେ। କାଁଟା? ସିଧା ଆଙ୍ଗ୍ଠି ଘିନି ବାହାରଲେ କାଏଁ କରବାର କଥା? ଆଙ୍ଗ୍ଠି ଟେଢ଼ା କରବାର କଥା। ସବୁନେ ଟେଢ଼ା କରୁଛି। ଆରେ କେତେ ଗରମ କରଲେ ବି ଟକଲି କରି ବାହାରବା ବେଲି। ହଁ ତ, ଠିକ୍ କହିଲୁ ତ। ଚିହ୍ନି ଜାନବା। ହେଲା, ହେଲା, ହେଲା। ଏଛିନି ଆମେ ଇତିହାସ ପଢ଼ମା। ଇତିହାସ। କାଣା ପଢ଼ମା? ଇତିହାସ। ମତେ ରକ୍ତ ଦିଅ। ଆର୍ କେତେ ରକ୍ତ ଦରକାର ତତେ? ପାରୁଛା ବେଲେ ମତେ ଚାର୍ ବୋତଲ ଦିଅ। ହେଟାକେ ତ 8-10 ବୋତଲ ଦେଇ ଦିଅ ଦିଦି। ଆରେ, ମୋର୍ କୋଶ୍ଚିନ୍ ଶୁନ୍ ତୁଇ ପହେଲା। ଆରେ, ତମେ କାଁ କରବ ଗୋ ଦିଦି ରକ୍ତ? ତମେ ତ ହେନ୍ତା ହିଁ ବେଲୁନ ବାଗିର ଫୁଲିଛ। ହଇରେ ପଶୁ, ମୋର୍ କୋଶ୍ଚିନ୍‌କେ ପୁରା ଶୁନ୍ ହେଲା। ହଁ, ଆଚ୍ଛା। ମତେ ରକ୍ତ ଦିଅ। ମରିଯିବୁ। ଆରେ, ଶୁନ୍ ନା, କିଏ ଅଛି ଆଉ କା? ହଁ, ପଚରେଇ ଦେ, ପଚରେଇ ଦେ। ମତେ ରକ୍ତ ଦିଅ, ମୁଁ ତୁମକୁ ସ୍ୱାଧୀନତା ଦେବି। ହଁ। ଇ କଥାଟା କିଏ କହିଥିଲେ? ପେଟୁର ବୁଆ କହିଥିଲେ। ଏ ବାବୁ, ଇଟା ପେଟୁର ବୁଆ ନାଇଁ କହି ରେ। ପେଟୁର ବୁଆ କହିଥିଲା ଗୋ। ଆରେ ବାବୁ, ଇ କଥାଟା ସୁଭାଷ ଚନ୍ଦ୍ର ବୋଷ କହିଥିଲେ। ତମେ ତ ସବୁ ଜାଣିଛ। ବେଲେ? କାଏଁ ମତେ ବନ୍ଧାତେ ପେଟୁର ବୁଆ କହେଲା? ହଁ, ବେଲେ ତୁଇ କେନ୍ତା କହେବୁ? ବେଲେ ମତେ ଯେ କହିছে ମୁଇଁ ତାର ନାଁଟା ଧରବି ନା। ତୁଇ ଇତିହାସ ମନେ ପକାବୁ, ଆଉ ଇତିହାସ ନାଇଁ ପଢ଼େଲା। ଖୁବ୍। ଖୁବ୍ କହିছে। ଯେ କହେଲା ସେ ତାର ନାଁଟା ଧରବି କାଁ? ହଁ, ହେଲା। ଆଚ୍ଛା ଶୁନ, ମୋର୍ ବି ଗୁଟେ ଡାଉଟ ଅଛେ। କାଁଟା? ପାରା ଗୁଟେ ଉଡ଼ି ଉଡ଼ିକିରି ଯାଉଥିଲା। ହଁ। ହେଲା। ହଁ, କେନେ ଉଡ଼ୁଥିଲା ବୋ? ହେଟା ପାଏନ୍ ଭିତରେ ଉଡ଼ବା କାଁ, ଉପରେ ଉଡ଼ୁଥିଲା। ହଁ, ହଁ। ପାରା ଗୁଟେ ଉଡ଼ି ଉଡ଼ିକିରି ଯାଉଥିଲା। ଓକେ। ସଡନ ଅଣ୍ଡା ଗୁଟେ ଦେଇଦେଲା। ହଁ। ସଡନ। ହଁ। ସେ ଅଣ୍ଡାଟା କେନେ ପଡ଼ବା? ତଲେ ପଡ଼ବା। ତୋର ବୁଆ ମୁଡ଼େ ପଡ଼ବା। ଆରେ ବାବୁ, ତଲେ ହିଁ ପଡ଼ବା। ତଲେ ନି ପଡ଼େ। କେନ୍ତା ନି ପଡ଼େ? ତଲେ ନା ନି ପଡ଼େ। କେନ୍ତା ନି ପଡ଼େ? ନି ପଡ଼େ କହିଲି। କେନ୍ତା ନି ପଡ଼େ କହ? ସେ ପାରାଟା ଚଡ୍ଡି ପିନ୍ଧିଥିଲା। କହିଦେବୁ ହେ ପାରାକେ ଆଥରକେ ଶାଢ଼ୀ, ସାୟା, ବ୍ଲାଉଜ ପିନ୍ଧିକିରି ଉଡ଼ବ। ନି, ନି। ଚଡ୍ଡି ପିନ୍ଧୁଛେ ପାରାଟା। ଜିନ୍ସ ପ୍ୟାଣ୍ଟ ଗୁଟେ ସିଲେଇ କାଜେ ଦେଇଛେ ପିନ୍ଧବା। କଥା ଶୁନ। 13 ଦିନ ଥିଲା। ତୋର ଲାଗି କ୍ୱେଶ୍ଚନ ଜବାବ ହେଲା। ଆମର ଓଡ଼ିଶାର ରାଜଧାନୀ? ସମ୍ବଲପୁର। ଆଁ? ସମ୍ବଲପୁରଟା? ସମ୍ବଲପୁର ଗୁଟେ ବିଦେଶ ହେ। ଇ ଗାଁଟା ତ ଆହୁରି କେନ୍ କେନ୍ ବିଦେଶ ହେ। ହଁ, ବେଲେ? ଇ ସବୁ ଫରେନର। ହଁ। ସବୁ ଇଂଲିଶ କଥା। ଲାଗବେ ତ କଥା ଦେଖମା, ଲାଗବେ। କେତେ ଫରେନର ମାନେ। ବୁଝଲେ? ୟା, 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 ୟା। ଦେଖ, ବୁଝୁଛ? ସବୁ ଫରେନର। ହଁ, ବୋ, ହେଟା ବି ଠିକ କହୁଛୁ। ହେଲା ରେ ବାବୁ ମାନେ, ତୁମର ପାଠ ଆଜକା ଏତ୍କି ହେଲା। ତୁମର ଦୁହି ଲୋକର ଯଦି କିଛି ବି ଡାଉଟ ଅଛେ ବୋଲେ ମତେ କହ। ଅଣ୍ଡା ଯୋଡ଼େ ଦେ, ଖାଇ ଖାଇ ଯାଉନ୍। ହଁ ତ। ହଁ। ଟିକେ ଗୁଟେ ପଚରାମା। ଚଲ। ଚଲ ପଚରା, ଚଲ। ସେଟା ପଚରା। ହଁ। କ୍ୱେଶ୍ଚନ କର। ପୁରା ସିମ୍ପଲ ହେ, ସବେ ଜାଣିଛ। ପୁରା, ପୁରା କହ। ହଁ, ଅନୁଭବର ପହଲା ଫିଲ୍ମର ନାଁ। I love you. ଏ ବାବା। ଏ, ତତେ କାଁ ହେଲା? ଆଉ ଥରେ, କାଇଟା? ଆରେ, I love you ହେ। ଆରେ, ତୋର ଫୋନ କାଁ କାମ? ଏ ଦିଦି। ହଁ। ହମକେ ଦୁହି ଲୋକ ହେ। ଦୁହି ଲୋକ ଲାଗି ଆନ୍ସର ହଉଛେ, I love you. ଆରେ, ବଲା କୋ କେନ୍ତା ଭାଗବତ କରବେ? ଆରେ, ତୋର କାଁ ହେଲା ବୋ? I love you. ଇ I love you ବୁତାଟା ଇକେ ହୁନୁ କରୁଛେ, ଆମେ ଭାବ ନି ପାଏବା। ଚୁପ୍ ତୁ। Subscribe now and press the bell icon. Never miss an update.